ହାଇ ଗାଇସ୍, ଆମର୍ ଘରେ ଆଜ୍ ପକଡ଼ି ବନା ହଉଛେ। ଦେଖ, ଆମର୍ ରିଙ୍କି ପକଡ଼ି ବନଉଛେ। ଆର୍ ଏଟା ମଇଦାକେ, ବେସନକେ ଚିଟକୁଛେ। ଆମର୍ ବାବୁ ଦେଖୁଛେ, ଜଲଦି ବନା ଗୋ ମା ବୋଲୁଛେ, ଗିନା ଗୁଟେ ରଖିଛେ, ଖାଇମି ବୋଲିକରି। ତାପରେ ତାର୍ ମା ଏଟା ସାନୁଛେ। ତାପରେ ପକଡ଼ି ଏଛେନ୍ ତେଲ୍ ଗରମ ହଉଛେ। ଆରୁ ଦେଖ, ଏଛେନ୍ ତେଲ୍ ଗରମ ହେଲା କି ଏଟା ପକଡ଼ି ବନାଲା। ପକଡ଼ି ବନେଇଛେ, ସବୁ ରେଡି କଲାନୁ। ରେଡି କରି ସାରଲା ପରେ ଆମର୍ ବାବୁ ଯେନ୍ତା ହେଇଯାଉଛେ ଯେ ନି କହନ, ଖାବାର୍ ଲାଗି ଏଟା ଜୁଇଛେ ଭଟାକେ। ଆମର୍ ବାବୁ ଇଟା ଅନ୍ଧାର ଅଛେ ତାହେଲେ ଟିକେ ଯେ ଭଟା ଯାଉଛେ ଯେ ଆର୍ ଭୂତ ଅଛେ ବୁଆ, ନି ଯାଁ ବସେ, ଆର୍ ଗୁଟେ ଚପଲ ଲଗେଇ ପଲେଇ ଆସି। ତାପରେ ଇଟା ପକଡ଼ି ଛାନୁଛେ ତାର୍ ମା। ତାପରେ ହେଲାନ ଯେଟା ଗିନାତେ ଦଉଛେ ତାର୍ ମାଙ୍ଗଲା ଯେ। ଏଛେନ୍ ବାପା ମତେ ସିତଲେ ଦେ ବୋଲି ଆମର୍ ବାବୁ କହୁଛେ। ତେ ସିତଲେ ଦେମି ର ବେଟା, ବୁଝାର। ତାପରେ ଫୁକି ଦଉଛେ ଯେ କିନି।